ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଫେର୍ ଥରେ ମୁଇଁ ଆନିକରି ଆସିଛେଁ ଆପଣମାନଙ୍କର ଲାଗି ବାରାତର ନେକ୍ସଟ ପାର୍ଟ, ଯେନ୍ଥିକି ଇଟା ଚଲୁଛେ ଆମର୍ ଭୁଆସେନ୍ର ଗାଲସେକା, ଆମର୍ ଦେରେନ୍ ନିନିର। ଆଉ ତାର୍ ବାଦ୍ ବାକି ପ୍ରୋଗ୍ରାମ୍ ମାନେ ହେବା। ତ ମୁଇଁ ଯେହେତୁ ଅଧା କରିଦେଇଥିଲି ବ୍ଲଗ୍କେ, କାଏଁ କି ବହୁତ ହି ଜ୍ୟାଦା ଲମ୍ବା ହେଇଯାଇଥିତା, ତ ଲେଟ୍ ହେଇଯିବାର୍ ଲାଗି ଆପଣମାନଙ୍କୁ ବହୁତ ସାରା ସରି କହୁଛେଁ, ବହୁତ ସାରା ସରି। ତ ଇଟା ଡୁମେର୍ ବିହା ସରଲା ପରେ ଆମର୍ ବରପିଲାକେ ବି ଗାଲସେକା ହେସି। ଆଉ କାଁ କହେସନ୍, ଡୁମେର୍ ବିହାଥି ମିନା ଥାଇଁ ହେତେବେଲେ ବାବୁ ଦୁଇପହର୍ ଥିଲା କିନି, ଦୁଇପହର୍ ଗଲେ 3 ବଜେ ଆଡ଼େ ଥିଲା, ବୋଇଲେ ତାହାକେ ଶୁଆବାର୍ ଥିଲା ନାଇକେ, ତ ଯାଇକରି ଶୁଆଇ ଆସ୍ଲି ମୋର୍ ବାପାର ମାଉସୀ ଘରେ। ତ ମୋର୍ ବାପାର ମାଉସୀ ଘର୍ ବି ଇଚିନେ ଅଛେ, ଆଉ ଇ ଗାଁଟା ଏ କହୁନ୍ ତ। ତ ଯାଇକରି ତାହାକେ ଶୁଆଇ ଆସ୍ଲି, ଆଉ ତାର୍ ପରେ ବାକି ପ୍ରୋଗ୍ରାମ୍ ମୁଇଁ ଏନ୍ଜୟ କଲି। ତ ଇଟା ଚଲୁଛେ ଦେଖୁନ୍ ଗାଲସେକା ଆଉ କାଁ କାଁ ଯାଏଁ ଯେ। ତ ହେନ୍ତା ହେନ୍ତା ଏ। ତ ଆପଣମାନେ ଚାଲୁନ୍, ବ୍ଲଗ୍କେ ଏନ୍ଜୟ କରୁନ୍, ବହୁତ ବଢ଼ିଆ ଲାଗ୍ବା, ବହୁତ ଭଲ୍ ଲାଗ୍ବା, ବହୁତ ମଜା ଲାଗିଥିଲା ଆମକେ ବି, ଆପଣମାନକେ ବି ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ନାଇଁ ଚଲବା। ଲମ୍ବୋଦରଂ ସୁନ୍ଦରଂ ପ୍ରଶାନ୍ତଂ ମଧୁବର୍ଣ୍ଣମୋଦକ ବ୍ୟାଳଗଣ୍ଡୁସ୍ଥଲଂ। ଅପବିତ୍ର ପବିତ୍ର ବା ସର୍ବସ୍ଥାନ ସ୍ୱାହାଯ୍ୟଂ କରୋତି ପାପଂ ପାପକର୍ମାହଂ ପାପସମ୍ଭବଃ। ତ୍ରାହି ମାଂ ପୁଣ୍ଡରୀକାକ୍ଷ ସର୍ବକ୍ଲେଶ। ଓଁ ସ୍ୱସ୍ତି ନଃ ଇନ୍ଦ୍ରୋ ବୃଦ୍ଧଶ୍ରବାଃ, ସ୍ୱସ୍ତି ନଃ ପୂଷା ବିଶ୍ୱ ନାମ ଗୁପ୍ତ ନାଗସ୍ୟ ଗୋତ୍ରସ୍ୟ, ତସ୍ୟ ପୁତ୍ର ନାଗସ୍ୟ ଗୋତ୍ରସ୍ୟ, ମୁକେଶ ନାମ ଗୁପ୍ତ। ଚୈତ୍ର ମାସ ଶୁକ୍ଳ ପକ୍ଷ ଶୁକ୍ଳ ନବମୀ ତିଥି ସଂକଳ୍ପ ବ୍ରାହ୍ମଣାୟ ଜଗନ୍ନାଥ ବିଶ୍ୱବିଦ୍ୟାଳୟ ବ୍ରାହ୍ମଣାୟ ସତ୍ୟଂ ସମ୍ପ୍ରଦେ ନମୋ ବ୍ରାହ୍ମଣ ଦେବାୟ ବ୍ରାହ୍ମଣ। हायो मेरे डांडिया रा किन्ना जमिया, किन्ना। ହଁ, ହେଲା। ହରି ଓମ୍। ପୁଷ୍ପେ ସୁପୁଷ୍ପେ ଲକ୍ଷ୍ମୀ ଲକ୍ଷ୍ମୀ ପୁଷ୍ପରେ। ଏ, ହାତେ ଧ। सारी खेड़ लकीरां दी गड्डियां। ଇଟା ଫେରା ସାଙ୍ଗେ ସାଙ୍ଗେ ବର୍ ବିହା ସରଲା। ଆଉ ଇଟା ହଉଛନ୍ ସମଧି ଭେଟ୍ କାକା ଆଉ ରିମାର ବାପା କରିକିରି। ତ ସମଧି ଭେଟ୍ ହେସନ୍ ଦୁହି ଟାଇମ୍ରେ। ଆଉ ଏଥିରେ ବହୁତ ସାରା ମ୍ୟୁଜିକ୍ ହେଇଯାଉଛେ କରିକି ଟିକେ ଜଷ୍ଟ ଭଏସ୍ ଓଭର୍ ଟିକେ ଦେସି, ବୋର୍ ନାଇଁ ହେବେ, ଠିକ୍ ଅଛେ। ଏଥି ରିମାର ଯାହା କାକି ମା ମାନେ ଥିଲେ, ତାକର୍ ବହେନ୍ ଦିଦି ମାନେ ଥିଲେ, ସଭେ ନା ଏତ୍କି ସୁନ୍ଦର୍ କଥାବାର୍ତ୍ତା ଲାଗୁଥିଲେ, ଏତ୍କି ସୁନ୍ଦର୍ ମୋର୍ ସାଙ୍ଗେ ମିଳିମିଶି ଯାଇଥିଲେ ନା, ମୁଇଁ ଅଚିହ୍ନାର୍ ଜାଗାକେ ଆଇଛେଁ ଲେଖେ ବି ମତେ ନାଇଁ ଲାଗୁଥାଇ। ବହୁତ ଭଲ୍ ଲାଗୁଥିଲା, ଏକଦମ୍ ମସ୍ତ ଲାଗୁଥିଲା ସେନ୍କେ। ବହୁତ ଭଲ୍, ଯାହାକେ କହେସନ୍ ଭଲ୍, ମାନେ, କେବେ ପହଲି ବାର ଯାଇଥିଲି, ଲେକିନ୍ ପହଲି ବାର ଆସିଛେଁ ଲେଖେ ବି ମତେ ନାଇଁ ଲାଗୁଥାଇ। ବହୁତ, ମତଲବ୍, ସବୁ ପଚରା ଉଚରା କରିକିରି, କେତେ କଥାବାର୍ତ୍ତା ଲଗେଇକିରି, କେତେ ସାରା ଜିନିଷ୍ ଏକଦମ୍ ବହୁତ ଖୁସ୍ ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା। ତ ଏନ୍ତା ହେବାର୍ କଥା। ଏଇଟା ତାକର୍ କାକି ମାନେ ଆନ୍। ଆଉ କାଁ କହେମି, ବହୁତ ଖୁସ୍ ଲାଗଲା ମତେ। ଏତ୍କି ସାରା ସପୋର୍ଟ କଲେ ମତେ, ଏତ୍କି ସାରା ପ୍ୟାର୍ କରବାର୍ ଲାଗି ବହୁତ ସାରା thank you ଆପଣମାନଙ୍କୁ ସମସ୍ତଙ୍କୁ। ଦେଖୁଛ ତ? ପୂର୍ଣ୍ଣାୟ। ଏଇଟା ପାଞ୍ଚଟା ଦିଅ। ଓମ୍ ପୂର୍ଣ୍ଣାୟ ସ୍ୱାହା ଇଦଂ ପୂର୍ଣ୍ଣାୟ। ଓମ୍ ପୂର୍ଣ୍ଣାୟ ଇଦଂ ପୂର୍ଣ୍ଣାୟ। ଓମ୍ ପୂର୍ଣ୍ଣାୟ ସ୍ୱାହା ଇଦଂ ପୂର୍ଣ୍ଣାୟ। ସ୍ୱାହା ଇଦଂ ପୂର୍ଣ୍ଣାୟ। ହଁ। ଜରି ମୁଲିକେ ଯେନ୍ ଲାଗବାଟା। 3.5 ବି କହ। ତାରପରେ 3.5 ବି କର। ନାଇଁ, ନାଇଁ, ନାଇଁ। ନାଇଁ, ନାଇଁ, ନାଇଁ। ଓ, ମାନି ଯାଅ, ମାନି ଯାଅ। ମୋରଟା 1100। ହେଁ? ତୁଇ 10,001, ଭଲ କରି ପିଲେ, 10,002, 10,003। ତୁମେ ଠୁକ୍ ଲଗେଇ ଦିଅ ନା। 10,001, 10,002, 10,000। ଶହେ ମୁଡ଼ିଆ ମାର, ଶହେ ମୁଡ଼ିଆ ମାର, ଶହେ ମୁଡ଼ିଆ ମାର। ଏ କଣରେ 10 ଅଛି କି? 10 କେନ? ବେଲେ ଇଟା ନହେଲା, ବିହା ପରେ ଯେବେ ବି ଜୁତା ପିନ୍ଧବ। ମୁଇଁ ତ ପଇସା ମାଗି ଯାଉଛେ। ମୁଇଁ ଯାଉଛେ, ମୁଇଁ ପଇସା ମାଗି ଭାଇ। ଏ ଘର ସେ ଘର କେ ହଉଥିଲ, ଘରେ ତ ରହୁଥିଲ। ତୁମେ କିଛି ତ ବୁଡ଼ାବ ତୁମେ ୟୁଟ୍ୟୁବ। ବେଟା। ହେଁ? ହଁ ବେଟା। ହେଁ? କୋନ ଏଟା? ପିନ୍ ଗୁଟେ ମାରି ଦେଇଥିଲେ ନା, କିରିସିତା ବୋଲି ନା। ହଁ, କହିଲି ନା। ଇ ବାସି ଭାତ କେନେ ଖାଏ, ମୁଇଁ ଇହାଦେ କର। ବାସି ଭାତ କି ଖାଇବା? କେତେ ଦୁଃଖ ଦେଇଦିଅ। ଆସିଗଲୁ ୱାପସ୍ ଆମେ ଦେର୍ ନେଇକରି। ତ ଆଉ କାଣା କହେମୁ କହୁନ୍, ବ୍ୟାକ୍ ଟୁ ହୋମ୍ ହେଇଗଲୁ ନା। ଏଛେନ୍ ୱେଲକମ୍ ହଉଛେ ଆମର୍ ନୂଆ ଭୁଆସେନ୍ର, ନୂଆ ଆମର୍ ଫ୍ୟାମିଲି ମେମ୍ବରର। ଏଛେନ୍ ତିନିଟା ଦେରେନ୍ ଜେଠେନ୍ ହେଇଗଲୁ ଆମେ ଇଟା। ତ ଫେର୍ କାଲ୍କେ ରିସେପସନ୍ର ବ୍ଲଗ୍ ଆପଣମାନକେ ମିଲବା। ତ ତ ଆଜିର ବ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା ଯେ କହେବେ ଜରୁର। ରିସେପସନ୍ର ବ୍ଲଗ୍ ଛୋଟ୍ଟେ ଦେମି, ଜ୍ୟାଦା ଲମ୍ବା ବି ନାଇଁ ଦିଏ। ଆଉ ଇଟା ବି ଛୋଟ୍ କରିଦେମି ବେଲେ ବି ମଜା ନାଇଁ ଲାଗେ, ଆଉ ଲମ୍ବା କରିଦେମି ବେଲେ ବି ମଜା ନାଇଁ ଲାଗେ, ହେଥିଲାଗି କରିଦେଇଛେଁ। ଇଟା ଦେଖୁନ୍, ସଭେ ଉଠି ଯାଇଥିଲେ, କରିବନ୍ 2 ବଜି ଯାଇଥିଲା ଆମକୁ ୱାପସ୍ ଆସତ୍ ଆସତ୍। ଆଉ 2 କାଣା, ହଁ, ଏନ୍ତେ ଘରକେ ଆସତ୍ ଆସତ୍ 1-1:30 ବଜି ଯାଇଥିଲା। ଆମେ ଫେର୍ ଚିଖଲାପାଲି ପଲେଇ ଆସ୍ଲୁ। ତ ପୁରା 2-2:30 ବଜି ଯାଇଥିଲା ନା ୱାପସ୍ ଆସତ୍ ଆସତ୍। ଏକଦମ୍ ଥକା, ବହୁତ ଥକା ଲାଗି ଯାଉଥିଲା, ଲେକିନ୍ ଜୋସ୍ ଥି ଯିବାର୍ ଅଛେ ମାନେ ଯିବାର୍ ଅଛେ ବରାତି, ହେନ୍ତା ଟାଇପ୍ର ମୁଇଁ ପଲେଇ ଯାଇଥିଲି। ମତେ ଖୁସ୍ ଲାଗୁଥିଲା। ସେନେ ବି ଏନ୍ତା ଜାନ୍ ଚିହ୍ନାର୍ ଲେଖେ କଲେ ନା, ବହୁତ ବଢ଼ିଆ ଲାଗଲା, ଆଚ୍ଛା ଲାଗଲା, ଏକଦମ୍ ବହୁତ ଖୁସ୍ ଲାଗଲା। ମୁଇଁ କହେଲି ବି ଘରକେ ଆସିକରି, ମୁଇଁ ହେନ୍କେ ଗଲି ନା, ମତେ ଟିକେ ବି ଅନଚିହ୍ନାର୍ ଲେଖେ ନା ଲାଗଲା। ଆଉ ସଭେ ଆମର୍ ଘରର୍ ଥିଲେ, ଯେନ୍ତା ମୋର୍ ଦାଦି ଥିଲେ, ମୋର୍ ବାପାର ନିଜର୍ ମାଉସୀ ଘରେ, ତ ସେ ତାକର୍ ମାଉସୀ ତ ମତେ ଯେନ୍ତା ହେଲେ ଚିହ୍ନିଛନ୍, ତ ଘର ଜାକିର୍ନୁ ତାଙ୍କୁ ଜାନ୍ ଚିହ୍ନାର୍ କରେଇକରି, ଆଉ ସଭେ ମୋର୍ ପାପାକେ ଜାନିଛନ୍, ମତଲବ୍ ମୋର୍ ପାପା। ତ ସଭେ କହୁଥିଲେ ମତଲବ୍ ମୋର୍ ପାପା ନାଁ ଧରିକରି ଫଲନାର ବେଟି ଏ, ତାର୍ ଜେଠେ ନେବା, ଜେଠେ ନେବା, ଏନ୍ତା କରିକରି ନା, ସଭେ ଚିହ୍ନିଲେ ମତେ। ସଭେ ତ ନା କହେଁ, ଫିର୍ ବି ଆଧା 20% ଲୋକ୍ ତ ମତେ ଜାନିଥିଲେ କି ହଁ, ସରିଆରେ, ଆଉ କାଁ କହେସନ୍ ଯେ ଆମର୍ ୟୁଟ୍ୟୁବ୍ ତରଫ୍ନୁ ବି, ଆଉ ସରିଆନୁ ବି, ଆଉ ମୋର୍ ପାପା ତରଫ୍ନୁ ବି, ତ ବହୁତ ବଢ଼ିଆ ଲାଗଲା। ତ ଇନୁ ଆମେ ବାଟ୍ ଛେକ୍ସୁଁ, ଚାଲୁନ୍ ପଇସା ପତର୍ ଥୋଡ଼େ କମାସୁଁ, ଆଉ ବ୍ଲଗ୍କେ ତାର୍ ସାଙ୍ଗେ ସାଙ୍ଗେ ଏଣ୍ଡ କରସୁଁ। ଦୁଇଟା ଅଛେ ଯେ, ମାଲ ଦୁଇଟାକେ ଦେଇ ଦିଅ ନା। ଯା, ଯା, ଏ ପୁଷ୍ପା। ଏ ଜୋରେ ଯା। ହଁ, ଯିବୁ ଯେ ରହ ନା ଟିକେ। ହଁ। ନାଚଲା ବେଲେ ତାକୁ କୁଦି କୁଦି କରି ନାଚିଛେ। କେତେ ଅଛୁ ଦେଖ, ନୀଳ ଦେଖ। ପାର୍ଟି ବଦଲି ଦେଲେ, ପାର୍ଟି ବଦଲି ଦେଲେ। ଦେଖ। ସବୁ ଗାଲି। ଦେଲୁ ଏ ବାବୁ, ଦେଲୁ। ଧର କେତେ। ତମକୁ ଆସିଲା ପାନ୍ କରିଦେଲା, ହସିକି କଥା କରିଦେଲା, ହେଲା। ହଁ, କହ ତ। ଥରେ, ତାପରେ ଆଉ ଗଲା। କିଏ ଆଖି ବନ୍ଦ କଲା? ସାମ୍ନା দি, ସାମ୍ନା ଦେଖ ଟିକେ। ଭଲ। ଗେଟ୍ ଖୁଲା, ଗେଟ୍ ପାସ୍ ହେଲା ରେ।